ହାଏ ଫ୍ରେଣ୍ଡସ୍, କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ବହୁତ ଦିନ ବାଦ ଇଟା ବ୍ଲଗ୍ ବନଉଛେଁ। ମୋର୍ ୟୁଟ୍ୟୁବ୍ ହ୍ୟାଣ୍ଡେଲଟା ଆଉ ଜଣେ କିଏ ନେଇଯାଇଥିଲା ବେଲେ ଇଟା ନୂଆ ହ୍ୟାଣ୍ଡେଲଟେ କ୍ରିଏଟ୍ କରିଛେଁ ବୀର ସୁରେନ୍ଦ୍ର ଅଫିସିଆଲ୍ ବ୍ଲଗ୍‌ରେ। ଏନ୍ତା ନୂଆ ନୂଆ ଇଣ୍ଟରେଷ୍ଟିଂ ଭିଡ଼ିଓ ଦେଖବାର୍ କାଜେ ଚ୍ୟାନେଲ୍‌ଥି ବନେ ରହ। ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଭଲ୍ ଲାଗଲେ ଭିଡ଼ିଓ କମେଣ୍ଟ କର। ଆମର୍ ଉତ୍ତରାନୁ କେନାଲଟେ ଯାଉଛେ ଖେତ୍ ଆଡ଼କେ, ଇ ଭିଡ଼ିଓଟା ସୁଟ୍ କରିଛେଁ। ଦେଖ କେନ୍ତା କେନାଲ ଖୋଳୁଛନ୍ ଆମର୍ ଭାଇମାନେ, କକାମାନେ, ଦାଦାମାନେ, ଟିକେ ଦେଖି ପକ।